Hello friends, welcome to my YouTube channel. ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ଆଜି ମୁଇଁ ନେଇକରି ଆସିଛେଁ ଆପଣମାନଙ୍କର ମନପସନ୍ଦର ଭେଜ୍ ଚାଉମିନ୍। ଚାଉମିନ୍‌କେ ସିଝାବାର୍ ଲାଗି ମୁଇଁ ଏବେ ପାଣି ନେଇଯାଇଛେଁ। ପାଣି ଯେତେବେଲେ ଫୁଟିବା, ସେତେବେଲେ ଆମେ ଚାଉମିନ୍‌କେ ପକାମା। ଦେଖୁନ୍, ଫୁଟି ଆସଲାନ। ମୁଇଁ ନେଇଛେଁ 200 ଗ୍ରାମର ଚାଉମିନ୍। ଏବେ ମୁଇଁ ଚାଉମିନ୍‌କେ ପକାଲି, ଦେଖୁନ୍। ଇତାର ଉପରେ ଆମେ ଲୁଣ ଟିକେ ଦେଇଦେମା। ମୁଇଁ ଇଟା ନେଇଛେଁ ପତଲା ନୁଡୁଲ୍ସ, ଆପଣମାନେ ଚାହିଁଲେ ମୋଟା ନୁଡୁଲ୍ସ ବି ନେଇ ପାରବେ। ଦେଖୁନ୍, କେନ୍ତି ପାଣିରେ ବୁଡ଼ିକି ରହୁଛେ ଚାଉମିନଟା। ଆପଣମାନେ ବି ଏନ୍ତି ହିସାବରେ ନେବେ। ଏବେ ଆମେ ଦେଖମା ଚାଉମିନଟା ସିଝି ଗଲାନ କି ନାଇଁ ଯେ। ଟାନ୍ ଅଛେ ତାଲି ଟିକେ ଟାଇମ୍ ତାକେ ବସେଇଦେମା। ଚାଉମିନଟା ଏବେ ହେଇ ହେଇ ଆସଲା ଲେଖା ଲାଗଲାନ। ଚାଉମିନଟା ଛିଡ଼ି ଗଲାନ। ଏବେ ଆମେ ତାକେ ବନ୍ଦ କରିଦେମା। ଚାଉମିନକେ ଆମେ ଥଣ୍ଡା ପାଣିରେ ପକେଇଦେମା। ଚାଉମିନର ଲାଗି ମୁଇଁ ନେଇଛେଁ କୋବି, କ୍ୟାପ୍ସିକମ୍, ଗାଜର, ଟମାଟୋ, ପିଆଜ ଆଉ କଟା ହେଲା ଲେସୁନ ଆଉ ଅଦା। ଚାଉମିନର ଲାଗି ମୁଇଁ ନେଇଛେଁ ଗୁଟେ ମିଡିୟମ୍ ସାଇଜର ଟମାଟୋଟେ, ବଡ଼ ସାଇଜର ପିଆଜଟେ, ଗାଜର, କ୍ୟାପ୍ସିକମ୍ ଆଉ କୋବିକେ ଲମ୍ବା ଲମ୍ବା କରି କାଟି ନେଇଛେଁ। ଆଉ ତାର୍ ସାଙ୍ଗେ ନେଇଛେଁ ଟମାଟୋ ସସ୍, ଚିଲି ସସ୍ ଆଉ ସୋୟା ସସ୍। ଆଉ ଏଥିରେ ମୁଇଁ ଏଡ୍ କରିଛେଁ କଞ୍ଚା ଲଙ୍କା, ଭିଡିଓରେ ଦେଖିପାରବେ ଫ୍ରେଣ୍ଡସ୍ ମାନେ। ଗୁଟେ ବଡ଼ ସାଇଜର ଚାମଚରେ ମୁଇଁ 3 ଚାମଚର ତେଲ୍ ନଉଛେଁ। ଆପଣମାନେ ଚାଉମିନର ହିସାବରେ ତେଲ୍ ନେବେ। ତେଲରେ ଏବେ ଆମେ ପକାମା କଞ୍ଚା ଲଙ୍କା, ତାପରେ ଦେମା ରସୁଣ ଆଉ ଅଦା କାଟଲାଟା, ତାକେ ଟିକେ ଫ୍ରାଏ କରିଦେମା। ଏବେ ଆମେ ପକାମା କଟା ହେଲା ପିଆଜକେ। ପିଆଜଟା ଫ୍ରାଏ ହେଇଗଲାନ। ଏବେ ଆମେ ପକାମା ଗାଜର ଆଉ କୋବି। 5 ମିନିଟ୍ ତକ୍ ଆମେ ତାକେ ଫ୍ରାଏ କର୍ମା। ଦେଖୁନ୍, ଏବେ ହେଇ ଆସ୍ଲାନ। ତାପରେ ମୁଇଁ କ୍ୟାପ୍ସିକମ୍‌କେ ପକାଲି। ଏବେ ଟମାଟୋ ପକଉଛେଁ। ସ୍ୱାଦ ହିସାବରେ ଆମେ ଲୁଣ ଦେମା। ଏବେ ମୁଇଁ ଦେଲି ଗୋଲମରିଚ ଗୁଣ୍ଡ ଟିକେ। ତାପରେ ଆମେ ଚାଉମିନ ମସଲାକେ ପକାମା। ତାପରେ ଆମେ ଟମାଟୋ ସସ୍ ପକାମା। ଚିଲି ସସ୍ ଟିକେ ପକାମା। ଆଉ ସୋୟା ସସ୍ ଟିକେ ପକାମା। ତାପରେ ଆମେ ସିଝା ହେଲା ଚାଉମିନକେ ପକେଇଦେମା। ତାକେ ଭଲସେ ଟିକେ ଉପର ତଲ କରିଦେମା, ମିକ୍ସ ହେଇଯିବା ଯେନ୍ତା। ଆପଣମାନେ ଦେଖିପାରୁଥିବେ, ଚାଉମିନଟା ପୁରା ମିକ୍ସ ହେଇଯାଇଛେ। ଭେଜ୍ ଚାଉମିନଟା ଆମର ରେଡ଼ି ହେଇଗଲାନ। ଆପଣମାନେ ଦେଖିପାରୁଥିବେ, ଇତାର ଉପରେ ମୁଇଁ ଚିଲି ସସ୍ ଆଉ ଟମାଟୋ ସସ୍ ବି ଟିକେ ପକେଇ ଦେଇଛେଁ। ମୁଇଁ ତାର ଉପରେ ପିଆଜ ଟିକେ ଦେଇ ଦେଇଛେଁ, ପିଆଜ ଦେଲେ ଅଲଗା ଟେଷ୍ଟ ଆଏସି। ଆପଣମାନଙ୍କୁ ଭେଜ୍ ଚାଉମିନଟା କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ। Thank you. ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର ଆରାଧନା ପଡ଼ି ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ ଆଉ ବହୁତ ବହୁତ ମାତ୍ରାରେ ସେୟାର କରୁନ୍। ଆପଣମାନେ ଏନ୍ତା ସବୁବେଲେ ସପୋର୍ଟ କରୁଥିବେ। Thank you.